Hi friends, Radhe Radhe. Welcome to my YouTube channel. Friends, ଆଜି ଆମେ ଶାଢ଼ୀର କାନି ପନତ୍ କେନ୍ତା କରି ସିଲାମା, ଚାଲୁନ୍ ଦେଖମା। ପହେଲା ଆମେ ଶାଢ଼ୀକେ ଓପନ୍ କରିନେମା। ଓପନ୍ କରି ସାରଲା ପରେ ଆମେ ପହେଲା ଶାଢ଼ୀକେ ଚେକ୍ କରିଦେମା। ଶାଢ଼ୀର ବାହାର ସାଇଡ୍ କେନ୍ଟା, ଆମେ ସିଲେଇ କଲା ବେଲେ ଭିତର ସାଇଡ୍‌ରୁ ସିଲେଇ କର୍ମା। ଦେଖୁନ୍, ଏଟା ଶାଢ଼ୀର ବାହାର ସାଇଡ୍। କାନି ପନତରେ କେତେ ଗୁଡ଼େ କପଡ଼ା ଏକ୍ସଟ୍ରା ଅଛି। ପହେଲା ଆମେ ଏକ୍ସଟ୍ରା କପଡ଼ାକେ ସାଇଜ୍ କରି କରି କାଟିନେମା। କାନି ପନତରେ ଯେତେ ଏକ୍ସଟ୍ରା କପଡ଼ା ଅଛେ, ସାଇଜ୍ କରିକି ତାକେ ବାହାର କରିଦେଲା ପରେ ଆମେ ଡବଲ୍ ଫୋଲ୍ଡ କରି କରି କାନିକେ ସିଲେଇ ଦେମା। ଦେଖୁନ୍, କେତେ ବଢ଼ିଆ ଭାବେ ଆମର୍ ଗୁଟେ ସାଇଡ୍ କାନି ପନତ୍‌ଟା ସିଲେଇ ହେଇ ସାରିଛେ। ଏବେ ଆମେ ଆଉ ଗୁଟେ ସାଇଡ୍ କାନି ପନତ୍‌କେ ସିଲେଇ ନେମା। ଇ ସାଇଡ୍ ବି ଆମେ ହେନ୍ତା ଡବଲ୍ ଫୋଲ୍ଡ କରିଦେମା ଆଉ ସିଲେଇ ଦେଇଦେମା। ଫ୍ରେଣ୍ଡସ୍, ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗୁଛେ, ଯଦି ଭିଡ଼ିଓରୁ ଆପଣମାନେ କିଛି ଶିଖି ପାରିଛନ୍, ତାହେଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ ଏବଂ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଆଉ ଗୁଟେ ସାଇଡ୍ କାନିଟା ବି ଆମର୍ ସିଲେଇ ସରିଗଲା। ଆପଣମାନେ ଇ ହିସାବେ ଶାଢ଼ୀର୍ କାନି ପନତ୍‌କେ ସିଲେଇ କରି ପାରବେ। ଏବେ ଆମେ ଭିଡିଓଟା ଦେଖିଥିବାର୍ ଲାଗି ଆପଣମାନକେ ଅନେକ ଅନେକ ଧନ୍ୟବାଦ।